ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ପ୍ରେମ ସେ ବୋଲୋ ରାଧେ ରାଧେ। ଆଉ ଗୁଟେ ନୂଆ ବ୍ଲଗ ଆପଣ ମାନକେ ସ୍ୱାଗତ କରୁଛୁ। ହା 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 ହା, ପରେ ଖୁସି ମିଲିଗଲା ମୋର ଧନ ଯେ, ହା ହା ହା। କୁଦୁ କୁଦୁ କରବ ବୋଲେ। କୁଦୁ କୁଦୁ କରବ ବୋଲେ କାଁ ହେଇଛି ନାତେ? ଭଲ ଲାଗେ। ସକାଳ ହେଇଗଲା ତ, ଏଖନ ଭାତ ଭୁତ ଆମେ ଖାଇ ସାରିଲୁନ। ସକାଳ ହେଇକିରି କାଏଁ କାଏଁ ଟାଇମ୍ ହେଇକିରି, ସବୁ ଟାଇମ୍ ହେଇକିରି ଆମେ ଭାତ ଖାଇ ସାରିଲୁନ। ଆଉ ମୁଇଁ ଯାଉଛେଁ ଏଖନ ସାର୍ ବୁନି, ସାର୍ ଟିକେ ଗୁଟେ ଜାଗାରେ ନେଇ ଦେଇ। ତ ମୁଇଁ ଯେ ସେ ସାର୍ ଟିକେ ବୁନିକିରି ପଲେଇ ଆସ୍ମି, ଫେର୍ ଆସିଲେ ଦରକାର ପଡ଼ଲେ ଝାରସୁଗୁଡ଼ା ଟିକେ ଯାଇ ଲାଗ୍ବା। ତ ସେଥିର୍ ଲାଗି ମୁଇଁ ଟିକେ ଦୂର ଦୂର ଟିକେ ଏଖନ ଯିସି ଆଉ ସାର୍ଟା ବୁନିକିରି ପଲେଇ ଆସି ଟିକେ। ନା ମା, ଭଲ୍ ଦିଶୁଛ ଗୋ ଧନ। अच्छा दिख रही है। ଜଗେଇଥିନୁ କହ ଯେ ସାର୍ ଥାଇନି, ମୋର୍ ସାର୍ ଥାଇନି ବୋଲେ ମୁଇଁ ମାନେ ଟିକେ ଟିକେ ବୁନି ଦେଇଥିଲି କହ ତ ଏଠିକେ। ବୋଲେ ସାର୍ ନି ଦେଲେ ଆଉ କେନେ ଧାନଟା ହେବା। ଓଃ, ଇନା ମୋର୍ ପାଏରଟାକେ ପୁରା ବରବାଦ କରିଦେଲା ଟ୍ରାକ୍ଟର। ତ ଠିକ୍ ଅଛେ, ଏଟା ମୁଇଁ ଏଖେନ୍ ଟିକେ ସାର୍ଟା ବୁନି ଦେସି, ଏଟା ନେଇକରି ଆଇଛେଁ। ଘରକେ ଆସିଲି, ଗହଦି ଗଉଁରେକେ ସାର୍ ବୁନିକରି କହ, ଫେର୍ ଆସିଲା ପରେ ଆଉ ଗୁଟେ ଫେର୍ ସମସ୍ୟା ହେଇଗଲା ଘରେ କା। ଏଟା ଦେଖି ପାରୁଥ, ମୋର୍ ଫ୍ୟାନ୍ଟା କାଁ ହେଲା କା, ଲାଇଟିଂ ହେଇଗଲା କି କେନ୍ତା ଯେ, ମାନେ ଚଲବାର୍ ନି। ତ ଏଟା ମୁଇଁ ଏଖେନ୍ ଟିକେ ଏଟା ଖୁଲୁଛେଁ କହ। କାନ୍ ଛେଚରି ହେଇଯିବା। ଗହଦି ଗହରା ଗଲି ନ। ଟିକେ ଟ୍ରାଏଲ୍ କରି ଦେଖୁନ୍ ତ ଚଲବା କେନ୍ତି। ଏଟା କେନ୍ତା ଟ୍ରାଏ କରବ? କି ଜାନେ କେନ୍ତା ଝଟକା ମାରଲା, ମତେ ମାରଲା ଦୁଇଟା ସାଙ୍ଗେ ଥିଲେ। କି ଜାନେ ସେ କରେଣ୍ଟ ରହିଯାଉଛି କି କେନ୍ତା। ଆଉ ତୋର ମୁଇଁ ବାହାରଲି, ଏଖେନ୍ ଗୁଟେ ମିଟିଂ ଗୁଟେ ଅଛେ କହ, ଆମର୍ ପାଖେ ବାଇଗନବୁଡ଼ କହେସନ୍। ଆଉ ସେଠାନେ ସେଟା ମିଲେଟ୍ର ଯେନ୍ଟା କି ଆମର୍ ମାଣ୍ଡିଆ, ଇ ପ୍ରକାର ଯେନ୍ ସବୁ ଅଛେ, ସେଟା ମିଲେଟ୍ର ଗୁଟେ ଅଛେ। ଆମର୍ ସେବା ଆଡ଼ୁ, ନାବାର୍ଡ ଯେନ୍ଟା କି ସେବା ସଂସ୍ଥା ତରଫରୁ ସେ ମିଟିଂଟା ଅର୍ଗାନାଇଜ୍ କରାହେଇଛେ। ତ ମୁଇଁ ବି ମାଣ୍ଡିଆ ଚାଷ୍ କରବାର୍ ଅଛେ, ତ ସେଥିର୍ ଲାଗି ଯିସି। ମିଟିଂ ଗୁଟେ ଆମର୍ ପାଖର୍ ଗାଁ ବାଇଗନବୁଡ଼, ସେଠାନେ ମିଲେଟ୍ର ସବୁ ମାଣ୍ଡିଆ ସବୁ ପ୍ରଡକ୍ସନ୍ ମାନେ ହେବା, ତ ସେନେ ନୂଆ ମେସିନ୍ ମାନେ ସେନେ ବସବାର୍ ଅଛି ଆଜକା। ତ ସବୁ ଡିପାର୍ଟମେଣ୍ଟର ପ୍ରାୟ ଆସୁଛନ୍ ସେନେ ସାର୍ ମାନେ, ତ ସେଠାନେ ଏଖେନ୍ ଯିମା, ମିଟିଂ ନେ କାଣା କାଣା ହେବା ଦେଖମା। ତ ଠିକ୍ ଅଛେ, ଯାଉଁ ଦେଖମା। ଇଟା ଗଛ୍ ମାନେ ବି ଇଠାନେ ଇଟା ବଣ୍ଟା ହେବା କହ। ତ ସେଇଟା ଇଟା ଦେଖାହେଇଛେ ପିଜୁଲି, ସେଟା ବୁରୋ, ଇଆଡ଼େ ଆମ୍, ଏନ୍ତା ଗଛ୍ କେରା ଅନା ହେଇଛେ। ଆଉ ସେଠାନେ ମା ପାଇଁ ଗଛଟିଏ ଯେନ୍ଟା ଅଛି, ଆମର୍ ପ୍ରଧାନମନ୍ତ୍ରୀ ଯେନ୍ଟା କରିଛନ୍, ତ ସେନେ ହେଟା ଗଛଟା ଜଗା ହେବା ବାଗିର୍ ଲାଗୁଛେ, ହେଟା ରେଡି କରାହେଇଛେ। ତ ଠିକ୍ ଅଛେ, ଏଖେନ୍ ଗୁଟେ ଗୁଟେ ଲୋକ୍ ଆସୁଛନ୍, ଦେଖମା କାଣା ହେବା ଯେ। ଇଆଡ଼େ ଦେଖି ପାରୁଥିବ, ଆମର ଯେନ୍ କି ଝାରସୁଗୁଡ଼ା ବିଧାୟକ ଅଛନ୍ ଶ୍ରୀଯୁକ୍ତ ଟଙ୍କଧର ତ୍ରିପାଠୀ ଆଜ୍ଞା କି ଇଆଡ଼େ ମାନେ ପ୍ରସେସନ କରି କରି ଇନଭାଇଟ୍ କରାହେଇଛେ। ମେନ୍ ଆମର ଗେଷ୍ଟ ଅଛନ୍ ଏଠାନ। ତ ଆମର ଯେନ୍ଟା କି କିଷାନ ନୃତ୍ୟ ଅଛେ, ସେଟା ଆମର ଏଟା ଚାଲିଛେ। ଆଉ ସ୍ୱାଗତ କରିକିରି ଅନା ଯାଉଛେ ପ୍ରସେସନ କରିକିରି। ଆଉ ଆମର ସେବାର ଅନୁଷ୍ଠାନର ଦାସ ଆଜ୍ଞା ବି ଅଛନ୍ ଏଟା। Hello, hello, hello. ପାଏନ୍ ଗଡୁଲେ ଦେସୁ କି ନି ତମେ, ଆସିକରି ବସଛନ୍ କି ନି ବସନ୍? କଂସା ଗଡୁଥି ହେଇଥାଉ କି ଷ୍ଟିଲ୍ ଗଡୁଥି ହେଇଥାଉ କି ପିତଲ ଗଡୁଥି ହେଇଥାଉ, ପାଏନ୍ ଗଡୁଲେ ଦେସୁ। ଇଟା ହାମକେ କେନ୍ସି ବହି ଥି କେହି ନି ପଢ଼େଇ। ଆମର କେନ୍ ବଡ଼ି କରୁଥିଲା, ତାରପରେ ଆଇ କରଲା, ଆମେ ଦେଖି ଦେଖି କରି କରୁଛୁ। ତାର ମାନେ ହେଲା ଯେ ବାହାରୁ ଆମେ ଆଇଛୁଁ, ତୁମେ ବାହାରୁ ଆମର ଘରକେ ଆଇଲ, ତମକେ ଆମର ଘରେ ସ୍ୱାଗତ ହେ, କିନ୍ତୁ ତୁମେ ଘରୁ ବାହାରୁ ଆଇଛ, କେନ୍ କେନ୍ ବୁଲି କରି ଆଇଥିବ, ପାଏନ୍ ଗଡୁଟା ଦଉଛୁଁ, ଗୋଡ଼ ହାତ ଧୋଇକରି ଆସ। ମୁଇଁ ଏଖେନ୍ ଆଇଲି ବେଲେ, ଇନେ ଆମର ମା ଜଣେ ହାତେ ଗଡୁଥି ପାଏନ୍ ଧରିଥିଲା କି ଧରି, ମୁଇଁ ହାତେ ଦେଇଦିଅ କହେଲି। ଗୋଡ଼ ହାତ ଧୋଇବାର ଲାଗି ପାଏନ୍ ଦିଆହେଇଛେ। ଇତାର ମାନେ ହଉଛେ ଯେ ଆମେ କେନ୍ସି ବି ଅପରିଷ୍କାର ହେଇକରି ଆଇଥିମା, ଘରକେ ଯେତେବେଲେ ଅତିଥି ଦେବୋ ଭବ ହିସାବ ଥି ଆମେ ଆଉଛୁଁ, ଆମର ପରମ୍ପରା ହେ ଯେ ହାତ ଗୋଡ଼ ଧୋଇକରି ଭିତରକେ ପରିଷ୍କାର ହେଇକରି ଆସ ଦେଖି। ଆଏ କି ନୁହେଁ? ହଁ। ଆମର ଇ କଥାଟାକେ ପୁରା ଦୁନିଆ କେଭେ ଶିଖଲା ଜାନିଛ? ଦୁନିଆ ଶିଖଲା ଯେତେବେଲେ କରୋନା ହେଲା, ମହାମାରୀ ହେଲା, ହଜାର ହଜାର ଲୋକ, ଲକ୍ଷ ଲକ୍ଷ ଲୋକ ମରିଗଲେ ଯେତେବେଲେ, ସାରା ଦୁନିଆ ସଚେତନତା କରି କରି କହେଲା ଯେ ହାତ ଗୋଡ଼ ଧୋଇକରି ଆସ, ଭିତରେ ହାତ ଗୋଡ଼ ଧୁଆ କହିକରି। ଇଟା ତ ଆମର ଜୀବନ ପଦ୍ଧତି ଥି ଅଛି। ଆଜି ସବୁଆଡ଼େ କହୁଛନ୍ ଯେ ଗଛ୍ ଜଗାବାର କଥା। ଜାଗାରେ ବୃକ୍ଷରୋପଣ ହେବ, ସମସ୍ତେ ସେଠି ରହିବା ମୁସ୍କିଲ। ସରିଗଲା କହ, ଫେର୍ ଘର୍ ପଲେଇ ଆସିଲି। ମା ପାଇଁ ଗଛଟିଏ ଯେନ୍ଟା ପ୍ରୋଗ୍ରାମ ଥିଲା, ଭଲ୍ ଲାଗଲା କହ। ଆଉ ଆମର୍ ଝାରସୁଗୁଡ଼ା MLA ଆଜ୍ଞା, ଆମର୍ ସେବା ତରଫର ଦାସ ଆଜ୍ଞା, ସମସ୍ତେ ଆସିଥିଲେ, ବହୁତ ଭଲ୍ ଭଲ୍ କଥା କହିଲେ। ଆଉ ଗଛ୍ ମାନେ ଲଗାଅ ମା ଲାଗି, ମାର୍ ନାଁ ଥି। ତାରପରେ ମୁଇଁ ଘର୍ ପଲେଇ ଆସିଲି। ଘର୍ ପଲେଇ ଆସିଲା ପରେ ଫେର୍ କାମ୍ ଷ୍ଟାର୍ଟ ହବ। ଏଇ ବଇଛେ ତ ଭାବୁଛେଁ ଟିକେ ଖାଇ ପକାସି, ଖାଇକିରି ଫେର୍ ସାର୍ ଟିକେ ବୁନିକି ଯିବି। ସାର୍ ଟିକେ ବୁନିକିରି ଆସିଲା ପରେ, ସକାଲେ ଗଲି, ସାର୍ ବୁନିକିରି ଆସିଲି, ଫେର୍ ଗଲି କାମ୍, କାମ୍ ନୁ ଫେର୍ ଆସିଲି, ମିଟିଂ ଗଲି, ମିଟିଂ ନୁ ଆସିଲି, ମିଟିଂ ନୁ ଆସି ସାରିଲା ପରେ ଫେର୍ ଏଛେନ୍ ଫେର୍ ସାର୍ ବୁନି ଯିମା। ମୁଇଁ ସାର୍ ବୁନବାର୍ ଲାଗି ପଲେଇ ଆସିଲି କହ। ଏଟା ଅଧା ବାଟ ଆସିଲି ଆଉ ଟିକେ ଏନେ ଖାଡ଼ା ହେଲି କହ ତ, ବାଟ ବି ଏତେ ନି ନ, ମାନେ ଏତେ ସାର୍ ଫେର୍ ଦେଖି ଏଟା ଏତେ ଫେର୍ ମାନେ ବୋହିକିରି ଆନ କହେଲା ବେଲେ ରାସ୍ତା ତ ଆମର ଦେଖୁଛ, ମାନେ ଖେତ୍କେ ଯିବାର୍ ଲାଗି ସେଟା ନଏ ଦେଖ ଜୁରିଆ ହେଟା ଗଛ୍ ମାନେ ଦିଶୁଛେ, ତାର୍ ଆର ସାଇଡ୍ ଯିମା। ଏଟା ଦେଖ ବାଟଟା ବେଲେ ବହୁତ ପୁରା ଥକା ଲାଗିଯିସି କହ। ତ ସେଥିର୍ ଲାଗି ଫେର୍ ଏଠାନେ ଅଟକିଲି, ଫେର୍ ଏଖେନ୍ ଟିକେ ଅଟକି ଅଟକି ଯିମା ସେଠାନକେ। ଫାଇନାଲି ଆମର୍ ଖେତ୍କେ ପଲେଇ ଆସିଲି କହ। ଆଜକା ଏତ୍କି ଟିକେ ଏଟା, ଏତ୍କି ସାର୍ଟା ଚାର୍ ବାଲ୍ଟି ଅଛେ, ହେଇଯିବା। ତାରପରେ ଫେର୍ କାଲି ସେ ଆଡ଼କେ ବୁନବି। ଗୁଟେ ଗୁଟେ ଜାଗାକେ ଦିନେ ଦିନେ ନେବି ଆଉ ଗୁଟେ ଦିନ ସାର୍ ବି କଲେ ଥକା ଲାଗିଯିବା। ହେତେ ଦୂର ମାନେ ବୋହିକିରି ଆନିକିରି ଫେର୍ କାଦୋ ଥିକି ବୁନ ପୁରା କହେଲା ବେଲେ, ହେଲେ ବି ତ ବୋହିକିରି ଆନଲି, ଏଖେନ୍ ପୁରା ଥକି ଗଲି। ତ ଠିକ୍ ଅଛେ। ଏଟା ଦେଖ, ଆମର୍ ଧାନ୍ ମାନେ ପାଲ୍ଟି ଗଲାନ କହ। ସାର୍ ହେତ୍କି ବେଲେ ଟିକେ ଟିକେ ଦେଇ ଦେଇଥିଲି ତ, ବେଲେ ଭାବୁଛେଁ ମୁଇଁ ଏଖେନ୍ ଏଟା ଫିନ୍ ସାର୍ ଟିକେ ଟିକେ ଥି ଏଖେନ୍ ଦେଇଦେବି ଆଉ ତାରପରେ ଠିକ୍ ହେଇଯିବା ଧାନ୍ଟା। ଗୁଟେ ଜାଗାରେ ସରିଗଲା କହ, ବୁନବାର୍ ଲାଗି ଫେର୍ ଆଉ ଗୁଟେ ଜାଗାକେ ଇଟା ଯାଉଛେଁ। ତ ଠିକ୍ ଛତାଟା ବି ଧରିଥିଲି ଟିକେ ଟିକେ, ଏଖେନ୍ ବର୍ଷା ପକେଇ ଦଉଛେ କହ। ଛତାଟା ଠିକ୍ ଧରିଥିଲି, ଛତାଟା କାମ୍ ଦେଇଦେଲା। ଆଉ ଟିକେ କେନ୍ତା ସାର୍ ଉଗଲି ଗଲା ବେଲେ ଆଉ ଗୁଟେ ଜାଗାରେ ଦେଇଦେବି ବୋଲଛେଁ। ଟିକେ ଉଗଲିଛେ କହ, କେଜେ ବାଗିର୍। ଓ, ପୁରା ଗହତି ଗଲି ପୁରା। ବାଦଲ ବାଦଲ କରୁଛେ। ଏଟା ଖେତ୍ ପହଞ୍ଚି ଗଲି କହ ଆମର୍। ଏନେ ଜାମ୍ ଗଛ୍ ଗୁଟେ ଅଛେ, ଭଲ୍ ଜାମ୍ଟେ। ଏଟା ଦେଖ, ଆମର୍ ଖେତ୍ ପହଞ୍ଚି ଗଲି ଏଟା। ପାଏନ୍ଟା ଭରିଛେ ହୋ, ଠିକ୍ ଅଛେ। ଏତ୍କି ଏଖେନ୍ ବୁନି ଦେମା ସାର୍ଟାକେ।